ସେଇ ଆଜ୍ଞା ଗୁଟେ ଆସିକରି। ତାହେଲେ କହିଦେମା ନାଇଁ କାଁ? ମାମୁଁ ଗୋ, କହିଦେମା ତାହେଲେ ନାଇଁ କାଁ? ଏ ମା, ବନ୍ଦ ହେଇଯାଉଛେ ଏଇଟା। ନାଇଁ ଗୋ ମାମୁଁ, ଏଥିରେ ବି ହେବା। ଏଥିରେ ବି ହେବା? ହଁ। ଦେଖୁଛୁ। କହିଦଉଛେ ତାହେଲେ। ମାମୁଁ ଗୋ, ସେଇ ଆଜ୍ଞା ଆସିକରି ଯେନ୍ ପ୍ରଶ୍ନଟେ କରିଛନ୍, ସେଇ 12 ଭଉଣୀ ତ ଜନ୍ମ ହେଇଥିଲେ, ହେଲେ ତାଙ୍କର ନାଁ ମାନେ କାଁ କାଁ ନା? ଆର୍ ସେମାନେ କେନେ ଯାଇକରି ରହିଲେ ବୋଲିକରି ପଚରେଇଛନ୍। ସେ କଥା ମୁଇଁ ତମକୁ ଗୁଟ ଗୁଟ କରି ବୁଝେଇକି କହିଦଉଛେଁ ପ୍ରମାଣ ସହିତ ହେଇକରି ମାମୁଁ ଗୋ। ଆର୍ ଶୁଣ ସଭାଜରେ ହି କାଗେ, ଆର୍ ଆମେ ଯେ ଅଟୁ ଯେ 12 ଭଉଣୀ, ଆର୍ ବ୍ରହ୍ମା ଲିଙ୍ଗୁ ଆମେ ହଇଲୁ ଜନ୍ମ। ଶୁଣ କହୁଛି ମୋ ଭଉଣୀ ନାମ ଗୋ ଶ୍ରଦ୍ଧା ପ୍ରଥମ ଭଉଣୀ। ଆର୍ ଦ୍ୱିତୀୟରେ ସତୀ ତୃତୀୟଟି ଜାଣ। ଆର୍ ଦ୍ୱିତୀୟରେ ସତୀ ତୃତୀୟଟି ଜାଣ। ଆର୍ ଭାନୁମତୀ ନାମ ଗଣେଶ ଭଗମ। ଜାତି ବଳି ତାଙ୍କ ନାମ ଗୋ। ନନୀ ରେ, ଏ ନନୀ, କେତେଟା ଗଲି? ତିନିଟା ଗଲି। ବନେ ସୁର କରୁଛ। ନାଇଁ କାଁ? ଆର୍ ଚାରିଟା ଯାଇଛନ୍। ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ଲୋ। ବନେ ଷଷ୍ଠରେ ଜନମ କାନ୍ତି। ଭାରି ଚୁନ୍ନିଟା ଦେଖିକରି ଗୋ ମାମୁଁ ସତର୍କରେ ରହ, ପାଖକେ ନାଇଁ ଆଇବ। ଆର୍ ପଞ୍ଚମରେ ନନୀ ଲୋ, ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ଲୋ। ବନେ ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ। ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ। ଆର୍ ଅଷ୍ଟମେ ଆଭା ଜନ୍ମନ୍ତି ନବମରେ। ସିରିବାଳି ଜନ୍ମ ହେଲେ। ମାମୁଁ ଗୋ, ନଅଟା ଗଲେ, ତାପରେ ଆସବେ 10 ନମ୍ବର। ଆର୍ ଦଶମେ ରୁଦ୍ରାଣୀ ଜନ୍ମ ମୋ ଭଉଣୀ ଗୋ। ମାମୁଁ ବିଷ୍ଣୁ ପ୍ରଭା ଏକାଦଶ। ଏକାଦଶ ମାନେ 11ଟା ଗଲେ। ଦଶମେ ରୁଦ୍ରାଣୀ ନନୀ ଲୋ। ତାପରେ ଏକାଦଶରେ କିଏ ଜାଣିଛ? ବିଷ୍ଣୁ ପ୍ରଭା। ହେଲେ ଦ୍ୱାଦଶରେ ମୁଇଁ ହିଁ ଜନମ ଲଭିଲି। ତାର ଆଗରୁ ବି କହିଥିଲି ଲବନୀ। କାନ୍ତା ବୋଲି କରି ନାଇଁ କାଁ? ମୋର୍ ନାଁ ସେଟା ଥିଲା। ଆର୍ ଦ୍ୱାଦଶରେ ମୁଇଁ ହିଁ ଜନମ ଲଭିଲି। ଆର୍ କାନ୍ତା ମୋ ନାମ ବିଦିତ ସଭାଜମେ। ଶୁଣ ଦେଇ ମନ ଚିତ୍ତ। ନନୀ ରେ, ଆର୍ ଯଦି ଅବିଶ୍ୱାସ ଅଛି ହେ ସୁଜନେ, ଆର୍ ଦେଖ ଗୁପ୍ତ ଭାଗବତ, ଏଟା ଗୁପ୍ତ ଭାଗବତରେ ପ୍ରମାଣ ଅଛି। ଆର୍ ଯଦି ଅବିଶ୍ୱାସ ଅଛି ହେ ସୁଜନେ, ଆର୍ ଦେଖ ଗୁପ୍ତ ଭାଗବତ। ଗୁପ୍ତ ଭାଗବତରେ ପ୍ରମାଣ ଅଛି। ଆର୍ ଗୁପ୍ତ ଭାଗବତ ପୁରାଣ ସହିତ, ଆର୍ ଗୁପ୍ତ ଭାଗବତ ପୁରାଣ ସହିତ, ଶୁଣ ଦେଇ କରି ଚିତ୍ତ ଗେ ସୁଜନେ। କହିଦେଲି ସତ ସତ। ମାମୁଁ ଘରକେ ତ ବୁଝେଇକରି କହିଦେଲା। ହେଲେ କହ ନା ଯେ ଆର୍ କେତେ ଘାଣ୍ଟି ଗୁଲି କରି ମାରବେ, ଆମକୁ ଘା ନେଇ ଛାଡ଼ବେ କହଲେ ବନି। ଗୋ, ତମେ ଓଲା ପଚରାଉଛ, ଆର୍ ସେ ଆମର କ୍ରିଏସନ ବାଲା ଓଲା ପଚରାଇ ଦେଲେ। ହଁ। ହେଲେ ମାମୁଁ ଗୋ, ଆର୍ ପଚରା ଉଚରା ନାଇଁ କର ନା, ଆମେ ଯିମୁ ନା। ଆର୍ କାହିଁ? ନେଇ ଛାଡ଼ ଘା ପିଲା ଗୋ। ଆଗୋ ନେଇ ଛାଡ଼ବାରଟା ଛାଡ଼ତି ଯେ। ହଁ। ସେ ହିସାବ ନାଇଁ ହଉଛେ। କେନ୍ଟା? ସେ, ଦେଖ ଚୁନ୍ନିଟା ଆମର ନନୀ। ମୋର୍ ଆଖିକେ ଦେଖୁଛେ ଆର୍ ତାର୍ ଆଖି ମିଲେଇ ଦଉଛେ, ମୁଇଁ କାଣା ଗା ବୋଲୁଛେ। ତମର ଆଖିକେ ବିଲେଇ ଦଉଛ? ନାଇଁ ରେ, ବିଲେଇ ଦଉଛେ, ତାର୍ ମାନେ ସେମ୍ ଟୁ ସେମ୍। କେନ୍ତା କେଁ? ତମେ ଯଦି ନାଇଁ ନେଇ ଛାଡ଼, ତମେ ଯଦି ନାଇଁ ନେଇ ଛାଡ଼ ବୋଇଲେ, ହଁ। ଆମେ ଆମର ଗାଡ଼ିରେ ଯିମୁ ଗୋ ପିଲା। ବା, ତମର ଗାଡ଼ି ରଖିଛ? ହଁ। ଏ ତମର ଗାଡ଼ି ହତାଟା। କାଁଟା? ଏ କୁହୁଲା ବାହାରୁଛେ ହେଥିରେ। ଆମରଟା ବେଲୁନ ଲାଗିଛେ, କେନେ ଆକ୍ସିଡେଣ୍ଟ ହେଲେ ବି କିଛି ନା ହୁଏ। ଏ ମୋଟା ପୁଶବ୍ୟାକ୍ ସିଟ୍ ଲାଗିଛେ। କୁହୁଲା ନାଇଁ ବାହାରେ କାଁ? କୁହୁଲା ନାଇଁ ବାହାରେ, ନାଇଁ ବାହାରେ। ଆମରଟା କାଁ ଗାଡ଼ି ଫେର ଜାନିଛ? ଶରୀର ଗାଡ଼ି। ବା, ତମର ଶରୀର ଗାଡ଼ି ବି ଅଛେ? ହୁଁ। ବା, ଦେଖୁ ତ ତମର ଶରୀର ଗାଡ଼ିକେ। କହି ଦଉଛେ ଶୁନ ତାହେଲେ। ଓଏ। ମାମୁଁ ଗୋ ମୋର, ମାମୁଁ ଗୋ ମୋର। ଆହାରେ ମୋର ଭାଇ। ଆରେ ଦେ ଗୋଟା ଗୁଟେ ମଟର, ମାମୁଁ ଗୋ ମୋର। ଇ ଦେହଟା ଗୁଟେ ମଟର ଗାଡ଼ି ଲୋ ବନି। ଇଟା ସତେ ଗାଡ଼ି କାଁ ଯେ, ହେନ୍ତା ଗାଡ଼ି ଚଲାଲା ଗାଡ଼ି କାଁ ଯେ ବସବ? ଇଟା ଶରୀର ଗାଡ଼ି ବଇନି ଯେ। ବସବ କାଣା? ନାଇଁ ଗୋ, ନାଇଁ ଆସ, ଆର୍ ସିଟ୍ ମାନେ କିଛି ଖାଲି ନାଇଁ ନ, ସବୁ ବୁକିଂ ହେଇ ସାରିଲାନ। ଇଆଡ଼େ ଆସ, କହିଦେମି। କେହି ନାଇଁ ବସ। ଆଁ? ମୁଇଁ ବି ଯିମି ତମର ସାଙ୍ଗେ। ତମେ ଯିବି? ଆଗେ ହେତାକେ ବସାମି। ହେନ୍ତା କାଁ? ନାଇଁ ଗୋ ମାମୁଁ, ଆର୍ କିଛି ସିଟ୍ ଖାଲି ନାଇଁ ନ, ମୁଇଁ ତମକୁ ପଛେ କହିଦେମି ବୁଝେଇ କରି କେନ୍ତା କେନ୍ତା କଥା ଯେ। ସତେ କାଁ? ସେଥିଲାଗି ମୁଇଁ ତମକୁ ବୁଝେଇ କରି କହି ଦଉଛେଁ। ଆର୍ ତମର ମନ ଆର୍ ଧ୍ୟାନ ଦେଇକରି ଶୁନୁଥିବ ନା ଗୋ ପିଲା। କାଣା ମାରିଛ ଗୋ? ହେନ୍ତା କେଁ? ଆର୍ ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ ମୋର, ମାମୁଁ ଗୋ ମୋର। ଏତେ ଗୋଟା ଗୋଟେ ମଟର, ମାମୁଁ ଗୋ ମୋର। ଏତେ ଗୋଟା ଗୋଟେ ମଟର, ମାମୁଁ ଗୋ ମୋର। ଚାର ଚକିଆ ଗାଡ଼ି ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି। ଚାର ଚକିଆ ଗାଡ଼ି ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି, ନାଇଁ ଚଲେ ବଡ଼ି। ତମେ ଯେନ୍ ବସମୁ ବୋଲୁଛ ଦୁହି ଲୁକ, ସେ ଡ୍ରାଇଭର କିଏ ଅଛେ ଏଇ ଗାଡ଼ିରେ ଜାନିଛ? ଏ ମା, ମୁଇଁ ଥିମି ଟକର ଲାଗୁଛେ। ତମେ ଅଛ? କେନ୍ତା ସେ ଏଡ଼କି ଖନ୍ଦଲାଟି ବୁଲେଇ ହେଇଛ? ଏ ମା, ଇଟା କାଁ କରବୁ, ଇଟା ଟେମ୍ପୋରାରୀରେ ରହିଯାଇଛେ ମୁଇଁ। ଏନ୍ତା ନାଇଁ, ସେ ଡ୍ରାଇଭର କିଏ ଅଛନ୍ କହିଦେମି। ଆର୍ ସତେ ପରମ ପୁରୁଷ ହେଛନ୍ ଡ୍ରାଇଭର, ମାମୁଁ ଗୋ ମୋର। ଦେହଟା ଗୋଟେ ମଟର, ମାମୁଁ ଗୋ ମୋର। ଦେହଟା ଗୋଟେ ମଟର, ବନିଲୋ ମୋର। ହେଲେ ମାମୁଁ ଗୋ, ଗାଡ଼ି ମାନକୁ ଯେନ୍ତା ସିଟ୍ ଥିସି, ଆର୍ ପ୍ୟାସେଞ୍ଜର ଯେନ୍ତା ବସିଥିସନ୍, ହେନ୍ତା ଆମର୍ ଇ ଶରୀର ଗାଡ଼ିରେ ବି ବସିଛନ୍। ବାପରେ! ସେ ଶରୀର ଗାଡ଼ିରେ ସିଟ୍ ମାନେ କେନେ କେନେ ଅଛେ ଆର୍ କିଏ କିଏ ବସିଛନ୍ ମତେ ବୁଝାଇ ଦିଅ। ଆର୍ କେତେଟା ସିଟ୍ ଫେର୍ ଅଛେ ଜାନିଛ? କେତେଟା ଅଛେ? କହିଦେମି ନାଇଁ କାଁ? ମାମୁଁ ଗୋ, କହି ଦଉଛେଁ ଗୋ ପିଲା। ଆର୍ ଛଅଟା ସିଟ୍ ଗୋ ପାର ବସିଛ ମାଝି ମୁଣ୍ଡ ଜୁଡ଼ି ଜୁଡ଼ି। ଗଡ଼ଗଡ଼ି। ଛଅଟା ସିଟେ ଗୋ ବାରଣ ବସିଛନ୍ ମାଝି ବୁଲୁ ଜୁଡ଼ି ଜୁଡ଼ି। ସମିଆ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ବାକିଆ କହିଲା ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ବାକିଆ କହିଲା ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ନନିଲୋ, ଛଅଟା ସିଟ ହୋ ବାର ଲୋକ ବସିଛନ୍ ମାଝି ମୁନୁଷ ଜୁଡ଼ି ଜୁଡ଼ି। ସେ ଛଅଟା ସିଟ କେନ୍ଟା ଜାନିଛ? ଲଲାଟ ଚକ୍ର, କଣ୍ଠ ଚକ୍ର, ହୃଦୟ ଚକ୍ର, ନାଭି ଚକ୍ର, ଲିଙ୍ଗ ଚକ୍ର ପାଞ୍ଚ ଏବଂ ଗୁହ୍ୟ ଚକ୍ର ହେଲା ଛଅ। ତାହାକୁ ଷଡ଼ଚକ୍ର ବୋଲି କୁହାଯାଏ। ନାଇଁ କାଁ? ଆଠଟା ପରେ ଭଲ କରି ଗଣୁଥ। ଲଲାଟ ଚକ୍ର ହେଲା ଏକ, କଣ୍ଠ ଚକ୍ର ହେଲା ଦୁଇ, ହୃଦୟ ଚକ୍ର ହେଲା ତିନ, ନାଭି ଚକ୍ର ହେଲା ଚାର, ଲିଙ୍ଗ ଚକ୍ର ହେଲା ପାଞ୍ଚ ଏବଂ ଗୁହ୍ୟ ଚକ୍ର ଛଅ। ଇ ନାକ ଚକ୍ର, ଆଖି ଚକ୍ର ବି ଥିସି। ହେଟା ମାନେ ବି ଥିସି। ହେନ୍ତାଟା ବୋଲଛେ, ମୋର୍ ବି ଥିସି କାଁ ବୋଲଛେ। ନାଇଁ ସେ, ହଁ। ହେଲେ ସେ ଛଅଟା ସିଟ ମଧ୍ୟରେ କିଏ କିଏ କେନ୍ କେନ୍ ଜାଗାରେ ବସିଛନ୍ ଜାନିଛ? ଆଚ୍ଛା, ଆଉ ଲଲାଟ ଚକ୍ରରେ କିଏ କିଏ ବସିଛନ୍? ଲଲାଟ ଚକ୍ରରେ ଆଦ୍ୟ ଶକ୍ତି ଆଉ ନିରାକାର। କଣ୍ଠ ଚକ୍ରରେ? କଣ୍ଠ ଚକ୍ରରେ ଶିବ ଆଉ ପାର୍ବତୀ। ଆର୍ ହୃଦୟ ଚକ୍ରରେ? ହୃଦୟ ଚକ୍ରରେ ଲକ୍ଷ୍ମୀ ଆଉ ନାରାୟଣ। ଆର୍ ନାଭି ଚକ୍ରରେ? ନାଭି ଚକ୍ରରେ ବ୍ରହ୍ମା ଏବଂ ସାବିତ୍ରୀ। ଆର୍ ଲିଙ୍ଗ ଚକ୍ରରେ? ଲିଙ୍ଗ ଚକ୍ରରେ ରତି ଦେବୀ ଏବଂ କାମଦେବ। ହେତାକେ ଖେଦମି। କାହାକେ ଖେଦବ? ଏ ରତି ଦେବୀକେ। ହଁ, ଆର୍ ତମେ କାହାକେ ଖେଦବ? ମୁଇଁ ହେନେ ବଏମି। ତମେ କାହାକେ ଖେଦବ? କାମଦେବକେ ମା। ତୋତେ ଲାଗ ଏ ରଖିଆ। ବୋଲେ, 5 ନମ୍ବର ସିଟକେ ଦୁଇ ଜଣ ମନ କରୁଛ। ତାପରେ କେନା ଅଛେ? ତାପରେ ଯେନ୍ଟା କି ଲାଷ୍ଟରେ ରହେଲା ଗୁହ୍ୟ ଚକ୍ର, ସେନେ ଅଛନ୍ ଗଣେଶ ଆର୍ ବକ୍ରତୁଣ୍ଡି। ହେନ୍ତା କେଁ? ହେଲେ ମାମୁଁ ଗୋ, ଗାଡ଼ି ଯେନ୍ତା ଉବାଟିଆ ଗଲେ କି କେନେ ଅଟକାଲେ ବି ଯେନ୍ତା ହେଲପର ସିଟି ମାଇଲେ ଯାଇକି ଡ୍ରାଇଭର ଇଆଡ଼େ ଅଟକାସି, ହେନ୍ତା ସେ ଆମର ବିବେକ ପୁରୁଷଟା ହଉଛେ, ସେ କିଏ ଜାନିଛ? ଆର୍ ସେ ତ ହେଉଛେ ଜଗୁଛେ ଗାଡ଼ି ହେଲପର, ମାମୁଁ ଗୋ ମୋର। କି ଦେହଟା ଗୋଟେ ମଟର, ମାମୁଁ ଗୋ ମୋର। କି ଦେହଟା ଗୋଟେ ମଟର, ମାମୁଁ ଗୋ ମୋର। ଆର୍ ଥରେ ଦୁଇ ଥର ହେବା କାଁ ବୋଲେ ଅଧା ଥରେ ରଖି। ମୋରଟା କେତେବେଲୁ ନେଇ ହେଲାନ। ମୁଇଁ ଯେ ହେଲାନ, ଏସ୍ତାଟା ଯେ ନେଇ ହେବାର୍ ତାଲ ପରେ। ହେଲେ ଏଟା ପୁର୍ନେ ଛେଦ୍ କଲି ଯେ। ହେନ୍ତା କାଁ? ହଁ। ହେଲେ ଗୁଟେ କଥା କହ ମାମୁଁ। କାଣା ଗୋ? ଗାଡ଼ିରେ ଯେନ୍ତା ପେଟ୍ରୋଲ ସରିଗଲେ ଗାଡ଼ି ବନ୍ଦ ହେଇଯାଏସି। ନାଇଁ ଯାର। ହଁ ଗୋ ମାମୁଁ, ଯଦି ବଢ଼ା ଉତ୍ପାତ ମରି ଯାଉଛ। ଯଦି ପେଟ୍ରୋଲ ସରିଗଲା, ଭୂତ, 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 ଭୂତ କଲା, ଫଟ ହେଇକି ପଡ। ମାମୁଁ ଗୋ, ଯଦି ଚୋକ୍ ଦେଲେ ବି ଯଦି ଟିକେ ରଞ୍ଚେ ଯଦି ଅଛେ ବେଲେ, ଚୋକ୍ ଦେଲେ ବି, ତାପରେ କେନ୍ତା ହେସି ଜାନିଛ? ଆଁ? କେନ୍ତା ହେସି ବନି, ଚୋକ୍ ଦେଲେ କହିଦିଅ ତ ଟିକେ ତେଲ। ଆରେ ବାହୋ, ଏ ଜାନିଛେ। ହେନ୍ତା ନାଇଁ କହି। ବୋଟ ବୋଟ କରି କରି ଯେନ୍ତା ଟିକେ ଦୂର ଯାସି, ହେତ୍କି ଦୂର ହେ ଯେନ୍ ବଲ୍‌ଟେ ଜଲୁଛେ ଦେଖ। ହେତ୍କି ଦୂର କମ ସେ କମ ଯିବା। ଆର୍ ତାପରେ ଯେନ୍ତା ଶୁଖି ଗଲେ ଟାକି ପରଛା ଗାଡ଼ି ବନ୍ଦ ହେଇଯାଏସି। ଆମର ଏଇ ଶରୀର ଗାଡ଼ିଟା ବି ହେନ୍ତା। ଯଦି ପବନ ଟିକେ ଯଦି ଆଉଥିବା ଯାଉଥିବା। ହଁ, ନିଶ୍ୱାସ ପ୍ରଶ୍ୱାସ ଆସୁଛେ ଯାଉଛେ ବୋଲିକରି ବୋଇଲେ ଆମର ପିଣ୍ଡରେ ପ୍ରାଣ ଅଛେ। ହେଲେ ଯେତେବେଲେ ଜୀବନ ଛାଡ଼ଲା ଟାଇମରେ ଲବନି, ଘଟ ଘଟି ମାରସନ୍, ତାପରେ ଜାନିଛ କି ନାଇଁ? ବୋଇଲେ ଆମର ଜୀବନଟା ଗୁଟେ ପାନିର ଫୁଟକା ହେ ବଲ। ହଁ, ହେନ୍ତା ଚୁପ୍। ଘାଟା, ଘାଟା, ଘାଟା। ଲାଜ ନାଇଁ। ହେନ୍ତା ଚୁକ୍ ଦେଲା ସାଙ୍ଗେ ସମାନ ଯେତେବେଲେ ନିଶ୍ୱାସ ପ୍ରଶ୍ୱାସ କମି କମି ଆସୁଥିବା, ହେନ୍ତା ଭୁଟ ଭୁଟ କରି କରି ଇ ପିଣ୍ଡରୁ ପ୍ରାଣ ଛାଡି ଯାଏସି। ତାପରେ ଲୋ ବନି। ହଁ, ଆର୍ ତେଲ ଅଛେ ବୋଲି ପରମ ପୁରୁଷ ଗାଡ଼ି ଚଲୁଛନ୍ କିଆନେ। ଗାଡ଼ି ଅଟକି ଯିବା ଜାଣି ତ ଗୋ, ତେଲ୍ ସରି ଯିବା ଯେନ୍ତାନେ। ଆର୍ ତେଲ୍ ଅଛେ ବୋଲି ପରମ ପୁରୁଷ ଗାଡ଼ି ଚଲୁଛନ୍ ସିଆନେ। ଗାଡ଼ି ଅଟକି ଯିବା ଜାଣି ତ ଗୋ, ତେଲ୍ ସରି ଯିବା ଯେନ୍ତାନେ। କହଇ ଶ୍ରୀରାମ ଅବଧୂତ ଚାଲ, ଅବଧୂତ ଚାଲ, ଅବଧୂତ ଚାଲ। କହଇ ଶ୍ରୀରାମ ଅବଧୂତ ଚାଲ, ଅବଧୂତ ଚାଲ, ଅବଧୂତ ଚାଲ। ମରେଇ ଦେମି ଯେ ନାଇଁ ସେ, ଖାଲି ହେତରାକେ ହେତରା, ହାରେ ଖାଲି ଯାଉଛୁ। କିଏ ଜାଣିଛି? ଛିଡ଼ାମି ଅଛି। କିଏ ଜାଣିଛି କାଇଁ ଯାଉ? ତୋର କାରେ ଲାଇନ୍ ଯେନ୍ ଅଛେ କି ନି? ଏ 150 ବଲବୁ ଜାଗା। 150 ମାନକୁ ହୁଟୁଡ଼େଇ ଯାଉଛେ। ତୋର ହେ କାରେ ଯେନ୍ ଲାଇନ୍ ଅଛେ ନି କା? ଆଗୋ। ହେ। ହେ, ତୋର କାରଗୋ ଆଜି ବୁଚ୍ଚା ନାଇଁ କରିଦେମି ବୋଲବୁ ଦେଖବୁ। ହଁ, ତୋତେ ଦେଖେଇ ଦେଇଥିମି। ଚ୍ୟାଲେଞ୍ଜ କେ beet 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 କରୁ। ହେ। ନାଇଁ କା? ଆର୍ କହ ଶ୍ରୀରାମ ଅବଧୂତ ଚାଲ, ଅବଧୂତ ଚାଲ, ଅବଧୂତ ଚାଲ। ହେଲେ ମାମୁଁ ଗୋ, ଇ ଶରୀର ଗାଡ଼ିକେ ଯେ ଗଢ଼ିଛେ, କି ଗାଡ଼ିର ମିସ୍ତ୍ରୀ କେ ଲୋକେ ଜୁହାର, ମାମୁଁ ଗୋ ମୋର। ଦେବତା ଗୋଟେ ଅବତାର, ମାମୁଁ ଗୋ ମୋର। ଦେବତା ଗୋଟେ ମଟର, ମାମୁଁ ଗୋ ମୋର। ଆରେ, କାଁ ହେସୁ? ଖାଲି ହେ ତୋରା କେନ ମାଷ୍ଟର ଠାନକେ ଯାଉଛେ। ମତେ କାଁ ମୋହନି ଦେଲେ ମୁଇଁ ତାକୁ ଭୁଲି ନା ପାରନ, ତାକୁ ଇଶାରା ଦେଖ। ହେ ମାଷ୍ଟର ଯେନ୍ ସ୍କେଲ ଚିପୁଛନ୍, ହେ ଚିପାର ଟାକେ ଦେଖିକରି ହେଟା ଯାଉଛନ୍ ସ୍କେଲ କେ। ନାଇଁ ରେ ମା, ହେଟା ନାଇଁ। କେନ୍ଟା ସେ? ଦେଖୁଛୁ? କେ ଇ ପିଲା ଯେନ୍ ବସିଛନ୍? ଲୁଙ୍ଗି, ଫୁଲ ଲୁଙ୍ଗି ଯେନ୍ ଛାଡ଼ିଛେ। ହଏ ତ ତମକୁ କହୁଛୁ ଗୋ। ହେଲେ ଗୋଟେ କଥା ମାମୁଁ ଗୋ, ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍ୱତ୍। ଆଚ୍ଛା, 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 ଆଚ୍ଛା। ସଭାୟଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। ସତ୍ୟ, ଶାନ୍ତି, ଦୟା। କ୍ଷମା, ମତେ ଗୁଟେ ଦିଅ ଚୁମ୍ମା। ନାଇଁ ସେ ଗୋ, ମାମୁଁ ମାନକର୍ ନେ ନାଇଁ ଚଲେ, ହେଟା ଜାନିଛ କି ନି? ଆମର୍ ନନ୍ଦ ଭାଉଜ ସିନେ ଆମେ ଖେଚଡ଼ ଖିଆ ଲେମୁ। ଏ ମା, କାଁ ହେଲା? ଛୁଆ ଥିଲା ଯେନ୍ ମୁଇଁ ଚୁମା ଦେଇକିରି ନାଇଁ ଧରିଥିନି ଖାକେ। ନନିଲ, ସତ୍ୟ, ଶାନ୍ତି, ଦୟା, କ୍ଷମା ଚାରୁ ଧର୍ମତା ପରିପୂର୍ଣ୍ଣ ହୋଇକରି ଅଛି। ହେଲେ ସମୁଦ୍ର ପାରି ହେବାର ଲାଗି ଗଲେ ଗୋଟିଏ ନୌକା ଦରକାର। ଆର୍ ଇ ସଭା ସମୁଦ୍ର ପାରି ହେବାର ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ର ପାର ହେବାର ଲାଗି ଗଲେ। ହଁ। ମୁଡ଼ ବାଜେ। ନନିଲ, ମୁଡ଼ ଗାଜି କରି ଗୁଡ଼ ଟେକବାଟା ହେଟା ଭଲ୍ ନାଇଁ ସେ। ହେଟା ଯଦି ଲଇଁ ଦେଲେ ବୋଇଲେ ତମେ ଯେନ୍